ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ଆମର ସମ୍ବଲପୁରୀ ନ୍ୟୁଜରେ ବହୁତରୁ ବହୁତ ସ୍ୱାଗତ। ଆଜିର ଭିଡିଓରେ ଆପଣମାନେ ଜାନବାକେ ପାଇବେ, ଘରେ ବସିକରି ଆପଣମାନେ ମୋବାଇଲରେ ଆପଣଙ୍କର ବ୍ୟାଙ୍କ ପାସବୁକ୍ ଯେନ୍ ଅଛେ, ସେ ବ୍ୟାଙ୍କ ପାସବୁକରେ ଆପଣମାନେ ଡିବିଟି କେନ୍ତା କରି ଆକ୍ଟିଭ କରିପାରବେ, ସେ ବିଷୟରେ ଜାନବେ। ତ ଦେଖୁନ୍, ଯଦି ବି ଆପଣଙ୍କର ଖାତାରେ ଡିବିଟି ଆକ୍ଟିଭ ନାଇଁନ, ଡିଆକ୍ଟିଭ ହେଇଯାଇଛେ, ଆପଣଙ୍କୁ କେନ୍ସି ବି ସରକାରୀ ଯୋଜନାର ସୁବିଧାଟା ମିଲୁଛେ, ସରକାରୀ ଯୋଜନାର ପଇସା ମିଲୁଛେ। ଆଜିକାଲି ଆପଣମାନେ ଜାନି ସାରିଛନ୍, ଅନେକ ଯୋଜନା ଚାଲିଛେ, ସୁଭଦ୍ରା ଯୋଜନା, ସିଏମ୍ କିଷାନ, ପିଏମ୍ କିଷାନ, ଇ ଭଳିଆ ଯାହା ବି ଯୋଜନା ଅଛେ, ତ ଯାହା ବି ଥିସି ସରକାରୀ ଯୋଜନା, ତ ବିନା ଡିବିଟିରେ ଖାତାକେ ପଇସାଟା ନାଇଁ ପହୁଞ୍ଚେ। ତ ସେଥିର୍ଲାଗି ଯଦି ବି ଆପଣଙ୍କର ଖାତାରେ ଡିବିଟିଟା ନାଇଁନ, ଡିଆକ୍ଟିଭ ହେଇଯାଇଛେ, କିମ୍ବା ଆପଣମାନେ ଡିବିଟି ଗୁଟେ ଖାତାରୁ ଅନ୍ୟ ଖାତାକେ ଚେଞ୍ଜ କରବାର୍ ଲାଗି ଚାହୁଁଛନ୍, ମନେ କରୁନ୍ ଆପଣଙ୍କର ଗୁଟେ ଖାତାରେ ଡିବିଟି ଅଛେ, ସେ ଖାତାରେ ଆପଣଙ୍କର ପଇସାଟା ନାଇଁ ଆନିକରି ଅନ୍ୟ ଖାତାରେ ଯଦି ଆନବାର୍ ଲାଗି ଚାହୁଁଛନ୍, ଡିବିଟିଟା ଯଦି ଆପଣମାନେ ଅନ୍ୟ ଖାତାରେ କରବାର୍ ଲାଗି ଚାହୁଁଛନ୍, ଚେଞ୍ଜ କରବାର୍ ଲାଗି ଚାହୁଁଛନ୍, କି ନୂଆ ଡିବିଟି ଯଦି ଆକ୍ଟିଭ କରବାର୍ ଲାଗି ଚାହୁଁଛନ୍ ବଏଲେ ଆପଣମାନେ କେନ୍ତା କରି ଡିବିଟିଟା ଚେଞ୍ଜ କରିପାରବେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଯେନ୍ଟା କି ବତେଇ ଦଉଛେଁ, ସେ ହିସାବେ ଆପଣମାନେ ଘରେ ବସିକରି ମାତ୍ର 2-4 ମିନିଟ୍ରେ କରିପାରବେ। ତ ଦେଖୁନ୍, ଆପଣମାନେ ଭିଡିଓଟା ବୁଝବାର୍ ଲାଗି ଚେଷ୍ଟା କରବେ। ଥଣ୍ଡା ବି ଜୋରସୋର କରୁଛେ, ଟୁଣେ କହି ବି ନାଇଁ ହେବାର୍। ଯେନ୍ ପରମାଣେ କହୁଛେଁ, ଏଟା ଚ୍ୟାନେଲ ଅଛେ ବୋଲି ଭିଡିଓ ବନଉଛେଁ, ନାଇଁ ଠକବାର୍। ପୁରା ଯାହାକେ ଯଦି ଥଣ୍ଡା କରୁଛେ, ଟୁଣ ବି କେବେ ବେଲେ ଯାଉଛେ। ତ ଠିକ୍ ଅଛେ, ଆପଣମାନେ ଦେଖୁନ୍ ଭିଡିଓଟା ପୁରା ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଭିଜିଟ କରୁନ୍। ମୁଇଁ ଗୁଟେ ଗୁଟେ କରି ସୂତ୍ରେ ସୂତ୍ରେ ବତରେ ବତରେ ଆପଣମାନଙ୍କୁ ବତେଇ ଦଉଛେଁ। ଦେଖୁନ୍, ଆପଣମାନେ ଧ୍ୟାନ ସେ ଦେଖିଦଉନ୍, ପରେ ଅଧା ଦେଖବେ, ଅଧା ନାଇଁ, କାଟି କାଟି ଦେଖବେ, ସ୍କିପ୍ କରି କରି ଦେଖବେ, କିଛି କାମକେ ନାଇଁ ଦିଏ, ଅଧା ବୁଝବେ, ଅଧା ବୁଝି ନାଇଁ ପାରନ୍। ଆପଣମାନେ ପୁରା ଧ୍ୟାନ ସେ ଦେଖୁନ୍, ଧ୍ୟାନ ସେ ପୁରା ମନ ତନ ଦେଇକରି ଭିଡିଓକେ ଦେଖୁନ୍, ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍। ଗୁଟେ ଗୁଟେ କରି ପୁରା ମୁଇଁ ଆପଣମାନଙ୍କୁ ସବୁ ବତେଇ ଦଉଛେଁ। କେନ୍ସି ବି ଫେଲରଟା ନାଇଁ, ପୁରା ସବୁ ରାଇଟଟା ଇନଫରମେସନଟା ଦେଉଛେଁ। ଖାଲି ଆପଣମାନେ ଦେଖିଦଉନ୍, ଧ୍ୟାନ ସେ ଦେଖବେ ବେଲେ ହିଁ ଜାନିପାରବେ। ଆଉ ଅଧା ଦେଖବେ, ଅଧା ନାଇଁ ଦେଖନ୍ ବେଲେ ଆପଣମାନେ ଅଧା ବୁଝବେ, ଅଧା ବୁଝି ନାଇଁ ପାରନ୍। ତ ଚାଲୁନ୍, କେନ୍ତା କରି ଆପଣମାନେ ଡିବିଟି କରବେ ଘରେ ବସି କରି, ମୁଇଁ ଆପଣମାନଙ୍କୁ ବତେଇ ଦେଉଛେଁ। ଦେଖୁନ୍, ଜାନିଛନ୍, ବହୁତ ଲୋକରଟା ସୁଭଦ୍ରା ଯୋଜନାର ପଇସା ଅଟକି ଯାଉଛେ ଡିବିଟି ଲାଗି, ନାଇଁ ଆସି ପାରବାର୍। କାହାର ଖାତାରେ ଡିବିଟି ନାଇଁନ, ଆଉ ବହୁତ ଲୋକରଟା ଆସଲେ ବି ଯେନ୍ ଖାତା ମାନକେ ପଇସାଟା ଆସୁଛେ ସୁଭଦ୍ରା ଯୋଜନାର ପଇସା, ସେ ଖାତାଟା ମାନେ ପାଖେ ବି ନାଇଁନ। ତ ଏନ୍ତା ବହୁତ ଲୋକରଟା ହେଇଛେ, ବହୁତ ଲୋକରଟା ଡିବିଟି। ଆଉ ଦେଖୁନ୍, ଯେତେବେଲେ ପଇସା ପାଉଛନ୍ ଆପଣମାନେ ଥରେ ସୁଭଦ୍ରା ଯୋଜନା ପଇସା ସବୁଥର ମିଲୁଥିବା ନ, ଏଇଟା ନାଇଁ ଭାବବେ, ମିଲବା। ଆପଣଙ୍କର ଖାତା ଯଦି ଡିବିଟି ଥିବା ବେଲେ ମିଲୁଥିବା, ଆର୍ ଡିବିଟି ନାଇଁ ଥିଲେ ପଇସା କିଏ ଦେବା? ପଇସା କାଏଁ ଆସବା? ନାଇଁ ଆସେ। ସେଥିଲାଗି ଆପଣମାନେ ସବୁବେଲେ ଡିବିଟି ଚେକ୍ କରବା ଲାଗି ବି ଚେଷ୍ଟା କରୁନ୍। ଆଉ ଡିବିଟି ଯଦି ନାଇଁନ ବେଲେ ଆପଣମାନେ ସାଙ୍ଗେ ସାଙ୍ଗେ ଡିଆକ୍ଟିଭ ଯଦି ହେଇଛେ ବେଲେ ଆକ୍ଟିଭ କରିପାରବେ। ତ କେନ୍ତା କରି ଆକ୍ଟିଭ କରବେ ଯେ ସେ ଭିଡିଓଟା ଏଇଟା। ଆର୍ ଯଦି ବି ଆପଣମାନେ ଚେକ୍ କରବା ଲାଗି ଚାହୁଁଛନ୍ ଡିବିଟି ଅଛେ କି ନାଇଁନ, ନେକ୍ସଟ ଭିଡିଓ ମୁଇଁ ଦେଇ ଦେଇଛେଁ, ଆଗରୁ ଦେଇ ଦେଇଛେଁ। ଆପଣମାନେ ଯାଇକରି ଆମର ଚ୍ୟାନେଲରେ ଖୋଜି ଯିବେ ବେଲେ ପାଇଯିବେ। ଖୋଜବେ ବେଲେ ହିଁ ପାଇବେ, ନାଇଁ ଖୋଜବେ ବେଲେ ନାଇଁ ପାନ୍। ତ ଚାଲୁନ୍, ମୁଇଁ ବତେଇ ଦଉଛେଁ ଆପଣମାନେ କେନ୍ତା କରି ଚେକ୍ କରବେ, ସରି, ଆପଣମାନେ କେନ୍ତା କରି ଡିବିଟିଟା ଆକ୍ଟିଭ କରବେ। ଦେଖୁନ୍, ଭିଡିଓଟା ଟିକେ ଲମ୍ବା ବି ହେଇପାରେ, ବୁଝବା ଲାଗି ଚେଷ୍ଟା କରବେ, ନାଇଁ ଜୁଝବେ। ମୁଇଁ ହେଲେ କାଁ କରମି, ଟପିକ ତ ଲମ୍ବା ଅଛେ ବେଲେ ଭିଡିଓ ଲମ୍ବା ହେବା ଏକା ହେବା। ବହୁତ ଲୋକ୍ ନାଇଁ ବୁଝନ୍, ଭିଡିଓ ଲମ୍ବା କରୁଛ ବୋଲସନ୍। କାଁ କରମି ଆଜ୍ଞା, ଭିଡିଓ ତ ଲମ୍ବା ହେବା ବହୁତ, ଟପିକଟା ଯେହେତୁ ଲମ୍ବାଟା ବେଲେ ଲମ୍ବା ଏକା ହେବା। ଛୋଟ ଟପିକ ହେଲେ ସିନା ଛୋଟ ହିସାବେ ବନେଇ ହେତା। ଦେଖୁନ୍, ଆପଣଙ୍କର କାମକେ ଅଛେ ବେଲେ ତ ନିହାତି ଭାବେ ଆପଣମାନେ ଦେଖବେ, ଯଦି କାମକେ ନାଇଁ ଥିଲା ଦେଖବେ? କାମକେ ଅଛେ ବେଲେ ନିହାତି ଭାବେ ଦେଖିଦଉନ୍। ଏବେ ଯଦି ଟାଇମ୍ ନାଇଁନ ବେଲେ ବି ଆପଣମାନେ ଭିଡିଓକେ ରଖିଦେଇଥୁନ୍, ଟଚ୍ ନାଇଁ କରୁନ୍, ଡିଷ୍ଟର୍ବ ନାଇଁ କରୁନ୍, ପରେ ଆପଣମାନେ ଦେଖବେ। ବାକି ଫୁଲ୍ ଭାବେ ଦେଖବେ, ଭଲ୍ ଭାବେ ଦେଖବେ, ପୁରା ଯେନ୍ଟା କି କାମକେ ଆସବା ସେ ହିସାବେ ଦେଖବେ। ଆର୍ କାମକେ ନାଇଁ ଆସବା ଭଳିଆ ଦେଖବେ ବେଲେ ବି କାଏଁ କାମ ଦେବା? କିଛି କାମକେ ନାଇଁ ଦିଏ। ତ ସେଥିଲାଗି ଯଦି କାମକେ ଅଛେ ବେଲେ ଭିଡିଓକେ ଟଚ୍ କର, ଦେଖ, ଆଉ ଯଦି ଭିଡିଓ କାମ ନାଇଁନ ବେଲେ ନାଇଁ ଦେଖ। ତ ଚାଲୁନ୍, ମୁଇଁ ବତେଇ ଦଉଛେଁ, ଟାଇମ୍ ପାସ୍ କରବାର୍ ନାଇଁନ, ଥଣ୍ଡା ଜୋର ଜୋର ହଉଛେ, କାଣା ଟାଇମ୍ ପାସ୍ କରିପାରବ? ଦେଖ, ପହେଲା କାଁ କରବେ, ମୋବାଇଲକେ ଯିବେ, ଠିକ୍ ଅଛେ? ମୋବାଇଲକେ ଯିବେ, ମୋବାଇଲ ଗଲା ପରେ କ୍ରୋମ୍ ବ୍ରାଉଜର ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ସର୍ଚ୍ଚ ବକ୍ସରେ ଲେଖବେ NPCI। ଇ ଭଳିଆ NPCI ଲେଖିକରି କାଁ କରବେ, ସର୍ଚ୍ଚ କରବେ, ଏନ୍ତା ଇଣ୍ଟରଫେସ୍ ଖୁଲବା। ଦେଖୁନ୍, ପହେଲା ଯେନ୍ ଇଣ୍ଟରଫେସଟା ରହୁଛେ, ପହେଲା NPCI ବଡ଼ ଅକ୍ଷର, ଇନ ଟଚ୍ କରବେ। ପହେଲା NPCI ନ ଟଚ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଖୁଲବା। ଏନ୍ତା ଇଣ୍ଟରଫେସ୍ ଖୁଲଲା ପରେ ଇନ ଯେତେବେଲେ ଆପଣମାନେ ଦେଖିପାରୁଥିବେ, ଇ ଭଳିଆ ଆସବା। ରାଇଟ୍ ସାଇଡ୍ରେ, ସରି, ଲେଫ୍ଟ ସାଇଡ୍ରେ, ଲେଫ୍ଟ ସାଇଡ୍ରେ ଦେଖୁନ୍, ଥ୍ରୀ ଡଟ୍ ଚିହ୍ନଟେ ଅଛେ, ଇ ଥ୍ରୀ ଡଟ୍ ଚିହ୍ନ ଉପରେ କ୍ଲିକ୍ କରବେ, ଏନ୍ତା ଇଣ୍ଟରଫେସ୍ ଖୁଲବା। ଏନ୍ତା ଇଣ୍ଟରଫେସ୍ ଖୁଲଲେ ଦେଖୁନ୍, ଇନ କେତେ ନି କେତେ ଅପସନ୍ ମାନେ ଆସୁଛେ, ଦେଖିଦଉନ୍ ଇ ଅପସନ୍ ମାନେ। ତ ଇ ଜାଗାରେ କାଁ କରବେ, ଗୁଟେ ଅପସନ୍ ରହୁଛେ କଷ୍ଟମର ବୋଲିକରି, ଦେଖୁନ୍ ଚିହ୍ନା ଦଉଛେ, ପୁରା ଜାନିପାରବେ, ନାଇଁ ପଢି ପାରଲେ ବି ଜାନିପାରବେ। କଷ୍ଟମର ଲେଖା ହେଇଛେ ନା, ଟଚ୍ କରବେ। ଟଚ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଖୁଲବା ବେଲେ ଇ ଜାଗାରେ ତଲକେ ତଲ ପଲାବେ, ଆର୍ ଇ ଜାଗାରେ କାଁ କରବେ, ଦେଖୁନ୍, ଭାରତ ଆଧାର ସିଡିଂ ଏନାବଲ ବେସ୍ ଲେଖା ହେଇଛେ, ହେଲା, ଚିହ୍ନା ଦେଇଦେନି, ଦେଖିଲେ, ଭାରତ ଆଧାର ସିଡିଂ ଏନାବଲ ବେସ୍। କାଁ କରବେ, ଇନ ଟଚ୍ କରବେ। ଟଚ୍ କଲେ ତାପରେ ଏନ୍ତା ଇଣ୍ଟରଫେସ୍ ଖୁଲବା, ଟିକେ ୱେଟ୍ କରବେ। ଯେତେ ଜଲଦି ନେଟୱାର୍କ ଚାଲୁଛେ ଆପଣଙ୍କର ଆଡ଼େ, ସେତେ ଜଲଦି ଖୁଲବା। ଦେଖୁନ୍, ଏନ୍ତା ଆସବା, ହେଲା। ତାପରେ ଏଇ ଜାଗାରେ କେତେଟା ଅପସନ୍ ମାନେ ଆସୁଛେ, ଦେଖି ପାରୁଥିବେ। ପହଲା ଅଛେ ହୋମ୍, ତାପରେ ଆଧାର ସିଡିଂ, ଡିସିଡିଂ, ଆକାଉଣ୍ଟ ଡିଟେଲ୍ସ, ଆଧାର ମ୍ୟାପ୍ ଷ୍ଟାଟସ୍, ଆଧାର ମ୍ୟାପିଂ ହିଷ୍ଟୋରୀ। ତ ଇନ କାଁ କରବେ, ଯଦି DBT ଟା ଆକ୍ଟିଭ କରବା ଲାଗି ଚାହୁଁଛନ୍ ବୋଇଲେ ଏଇ ଜାଗାରେ ଆଧାର ସିଡିଂ, ଡିସିଡିଂ ଯେନ୍ ଲେଖା ହେଇଛେ, ଇନ ଟଚ୍ କରବେ। ଆଧାର ସିଡିଂ, ଡିସିଡିଂ, ଠିକ୍ ଅଛେ। ଆପଣମାନେ ଇନ କାଁ କରବେ, ଟଚ୍ କରବେ। ଆଧାର ସିଡିଂ, ଡିସିଡିଂ ଉପରେ ଟଚ୍ କଲା ପରେ ଇନ କାଁ କରବେ, ଆଧାର ନମ୍ବର ମାଗବା, ଆପଣଙ୍କର ଆଧାର ନମ୍ବର ଦେବେ। ଯେନ୍ଟା ଆପଣଙ୍କର ଆଧାର ନମ୍ବର ଅଛେ, ଆଧାର ନମ୍ବର ଇନ ଦେଇଦେବେ, ହେଲା। ଦେଖୁନ୍, ଏଇ ଭଳିଆ ଆଧାର ନମ୍ବର ଦେବେ। ଆଧାର ନମ୍ବର ଦେଇ ସାରଲା ପରେ ଇନ ଯେନ୍ ସିଡିଂ ଆର୍ ଡିସିଡିଂ ଅଛେ, ସିଡିଂ ବୋଇଲେ ଆକ୍ଟିଭ କରାଟା ଆର୍ ଡିସିଡିଂ ବୋଇଲେ କାଟବାଟା। ତ କାଁ କରବେ, ଇନ ସିଡିଂ ଉପରେ ଟଚ୍ କରବେ। ତାପରେ ସିଲେକ୍ଟ ବ୍ୟାଙ୍କ, ସିଲେକ୍ଟ your bank, ଦେଖିପାରୁଥିବେ। ଇ ଜାଗାରେ ସିଲେକ୍ଟ your bank ଅଛେ, ତ ସିଲେକ୍ଟ your bank, ଆପଣଙ୍କର କେନ୍ ବ୍ୟାଙ୍କ ଅଛେ, ସେ ବ୍ୟାଙ୍କ ଇ ଜାଗାରେ ଦେଇଦେବେ, ଠିକ୍ ଅଛେ। ଯେନ୍ ବ୍ୟାଙ୍କ ଅଛେ, ସେ ବ୍ୟାଙ୍କ ଇ ଜାଗାରେ ଦେଇଦେବେ। ଯଦି ଷ୍ଟେଟ୍ ବ୍ୟାଙ୍କ ଥିବା, ଷ୍ଟେଟ୍ ବ୍ୟାଙ୍କ ଦେବେ। ଯେନ୍ ବ୍ୟାଙ୍କକେ ନେବା ଲାଗି ଚାହୁଁଛନ୍, ସେ ବ୍ୟାଙ୍କ ଇ ଜାଗାରେ ଦେବେ। ଦେଲେ ତାପରେ ସିଡିଂ ଟାଇପ୍ କରବେ ଇନ। ଇନ କାଁଟା ତିନିଟା ଅପସନ୍ ଅଛେ, ଦେଖୁନ୍। ଫ୍ରେଶ୍ ସିଡିଂ ଗୁଟେ ଅଛେ, move same bank with another account ଅଛେ, move from one bank to other bank। ବୋଇଲେ ଇ ଜାଗାରେ କାଣା ଲେଖା ହେଇଛେ, ଫ୍ରେଶ୍ ସିଡିଂ ବୋଇଲେ ଯେନ୍ଟା କି ନୂଆ ସିଡିଂ କରବାଟା, ଫ୍ରେଶ୍ ସିଡିଂ, ହେଲା। ତାପରେ 2 ନମ୍ବର ଅଛେ move same bank with another account, ବୋଇଲେ ଗୁଟେ ବ୍ୟାଙ୍କ ହେଇଥିବା କିନ୍ତୁ ଅଲଗା ଆକାଉଣ୍ଟ ଥିବା, ଅଲଗା ଅଲଗା ଆକାଉଣ୍ଟକେ ନେବାର ଅଛେ, ବୋଇଲେ ଗୁଟେ ବ୍ୟାଙ୍କ ହେଇଥିବା ବୋଇଲେ ସେ ଜାଗାରେ 2 ନମ୍ବର ଟଚ୍ କରବେ। 3 ନମ୍ବରରେ ରହୁଛେ from one bank to other bank, ବୋଇଲେ ଆପଣଙ୍କର ଏଇଟା ଦେଖୁନ୍, ଯେନ୍ଟା କି ଗୁଟେ ବ୍ୟାଙ୍କରୁ ଆର୍ ଗୁଟେ ବ୍ୟାଙ୍କକେ ନେବାର ଲାଗି 3 ନମ୍ବରରେ ଟଚ୍ କରବେ। ଏନ୍ତା କରି ଟଚ୍ କଲେ ଇନ ଆକାଉଣ୍ଟ ନମ୍ବର ଦେବେ, ଆକାଉଣ୍ଟ ନମ୍ବର। ତାପରେ ଇନ କନଫର୍ମ ଆକାଉଣ୍ଟ ନମ୍ବର ଦେବେ। ତାପରେ ଏଇ ଜାଗାରେ ସବମିଟ୍ ଏନ୍ତା କରବେ। ସବମିଟ୍ କଲା ପରେ ତଲକେ ଯେତେ ଯାଉଛନ୍, ଇ ଜାଗାରେ ଦେଖୁନ୍, ଗୁଟେ କ୍ୟାପଚା କୋଡ୍ ଆସବା। ଇ କ୍ୟାପଚା କୋଡ୍‌କେ ଆପଣମାନେ ଏଣ୍ଟର ଏବଭ କ୍ୟାପଚା କୋଡ୍ ଯେନ୍ ଲେଖା ହେଇଛେ, ଇ ଜାଗାରେ ଫିଲ୍ଅପ୍ କରବେ, ଇ ଜାଗାରେ ଫିଲ୍ଅପ୍ କରବେ, ଠିକ୍ ଅଛେ। ଇ ଜାଗାରେ ଫିଲ୍ଅପ୍ କରିଦେବେ। ଇ ଜାଗାରେ ଯେତେବେଲେ ଫିଲ୍ଅପ୍ କରିଦେବେ, ଆକାଉଣ୍ଟ ନମ୍ବର ପୁରା କନଫର୍ମ ଭାବେ ଦେବେ, କିଛି କରବାର ନାଇଁ। ଆକାଉଣ୍ଟ ନମ୍ବର ଦେଖୁନ୍, ପୁରା କନଫର୍ମ ଭାବେ ଦେଇଦେବେ ଆକାଉଣ୍ଟ ନମ୍ବର। ତାପରେ କନଫର୍ମ ଆକାଉଣ୍ଟ ନମ୍ବର, ଦୁଇ ଥର ଆକାଉଣ୍ଟ ନମ୍ବର ଦେବେ। ଗୁଟେ ଆକାଉଣ୍ଟ ନମ୍ବରକେ ଯେନ୍ ବ୍ୟାଙ୍କକେ ନେବା ଲାଗି ଚାହୁଁଛନ୍, ସେ ବ୍ୟାଙ୍କର ଆକାଉଣ୍ଟ ନମ୍ବର ଦେବେ, ହେଲା। ଆପଣଙ୍କର ଆଗରୁ ଯେନ୍ ବ୍ୟାଙ୍କରେ ଥାଉ, ସେଟା କିଛି ଦେଖବାର ନାଇଁନ। ଯେନ୍ ବ୍ୟାଙ୍କକେ ଏବେ ନେବା ଲାଗି ଚାହୁଁଛନ୍, ସେ ବ୍ୟାଙ୍କର ଆକାଉଣ୍ଟ ନମ୍ବର ଦେବେ। ଦେଲେ ଇନ ଯେନ୍ଟା କି ବାଇ ସବମିଟ୍ ଅଛେ, ଇନ ଟିକ୍ ମାର୍କ ଲଗାବେ ଏନ୍ତା କରି ରାଇଟ୍ ଚିହ୍ନ। ଆର୍ ଇନ ଇ ଯେନ୍ କ୍ୟାପଚା କୋଡ୍ ରହୁଛେ 734185, ଏନ୍ତି ଆସବା। ଆପଣଙ୍କର ପାଖେ ଯାହା ବି ଆସୁ, ମୋର୍ ପାଖେ ଏଇଟା ଆସିଛେ, ଇନ ଦେଇଦେବେ। ଦେଇ ସାରଲା ପରେ କାଁ କରବେ, ସବମିଟ୍ ଉପରେ କ୍ଲିକ୍ କରବେ। ସବମିଟ୍ ଅପସନ୍ ଦିଶୁଛେ ନା, ଏଇ ସବମିଟ୍ ଅପସନ୍, ସବମିଟ୍ ଅପସନ୍ ଉପରେ କ୍ଲିକ୍ କରବେ। ସବମିଟ୍ ଅପସନ୍ ଉପରେ ଯେତେବେଳେ କ୍ଲିକ୍ କରବେ, ଆପଣଙ୍କର ପାଖେ ଗୁଟେ OTP ଆସବା। କେନ୍ OTP ଆସବା? ଆପଣଙ୍କର ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବରଟା ଲିଙ୍କ୍ ଅଛେ, ସେଇ ମୋବାଇଲ ନମ୍ବରରେ ଗୁଟେ OTP ଆସବା। ତ ସେଇ OTPଟାକେ ଦେଇକରି ଆପଣମାନେ ଫିର୍ ଥରେ ସବମିଟ୍ କରିଦେବେ। ଆଉ ଥରେ ସବମିଟ୍ ଅପସନ୍ ଆସବା, ଠିକ୍ ଅଛେ, ଆପଣମାନେ ସବମିଟ୍ କରିଦେବେ। ସବମିଟ୍ ଯେତେବେଳେ କରିଦେବେ, ଆପଣଙ୍କରଟା ଆକ୍ଟିଭ୍ ହେଇଯିବା। ତ ଯଦି ବି ଆପଣଙ୍କର କିଛି ଭୁଲ ଭାଲ ରହୁଥିବା ବ୍ୟାଙ୍କ ତରଫରୁ ବେଲେ ଆକ୍ଟିଭ୍ ହେଇ ନି ପାରେ, ଆର୍ ଯଦି କ୍ଲିୟର ଅଛେ ବ୍ୟାଙ୍କ ତରଫରୁ ବେଲେ ଆପଣଙ୍କରଟା ଇନ ଆକ୍ଟିଭ୍ ହେଇଯିବା। ବାସ୍, ଏତ୍କି ଖାଲି ଆପଣଙ୍କୁ କରବାର ଅଛେ, ବୁଝିଲେ? ଏଇଟା ମୁଇଁ ଯେନ୍ଟା ବତେଇ ଦେଇଛେଁ ଏତ୍କି। ତାପରେ ଆପଣଙ୍କୁ କ୍ୟାପଚା କୋଡ୍ ଦେବାର ଅଛେ। କ୍ୟାପଚା କୋଡ୍ ଦେଇ ସାରଲା ପରେ ଆପଣଙ୍କୁ ସବମିଟ୍ କରବାର ଅଛେ, ସରି, OTP ଦେବାର ଅଛେ। OTP ଦେଇକରି ଆପଣଙ୍କୁ ସବମିଟ୍ କରବାର ଅଛେ। ସବମିଟ୍ ଯଦି କରିଦେଲେ ଆପଣଙ୍କରଟା ଓକେ ହେଇଯିବା, କିଛି କରବାର ନାଇଁନ। ବାସ୍, ଏତ୍କି ଖାଲି ଅଛେ। ଆପଣମାନେ ଘରେ ବସିକରି ଆରାମସେ କରିଦଉନ୍ ଆପଣଙ୍କର, ଯଦି ବି ଆକ୍ଟିଭ୍ କରବା ଲାଗି ଚାହୁଁଛନ୍ DBTଟା। ଆର୍ ଯଦି ନାଇଁ ହେଉଛେ, ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍, କାଣା ଲେଖୁଛେ, କାଣା ନାଇଁ, ଜଣାଲେ ହିଁ ଆମେ ଆପଣଙ୍କୁ କହିପାରମୁ। ତାରପରେ ଗଲା, ଯଦି ବି ଆପଣଙ୍କର ବ୍ୟାଙ୍କ ତରଫରୁ କିଛି ଭୁଲ ଭାଲ ଅଛେ ବେଲେ ନାଇଁ ହୁଏନ, ଯେନ୍ଟା କି ଆପଣଙ୍କୁ ବ୍ୟାଙ୍କକେ ଯିବାକେ ପଡ଼ବା, ଠିକ୍ ଅଛେ। ଆପଣମାନେ ଏଇ ଭଳିଆ ଆପଣଙ୍କର DBTଟା ଆକ୍ଟିଭ୍ କରିପାରବେ।